Hello friends, good morning. Welcome to our YouTube channel Village Lifestyle Sambalpuri Vlogsରେ ମୁଇଁ ଲକି ସମସ୍ତଙ୍କୁ ସ୍ୱାଗତ ଜଣାଉଛି। ସମସ୍ତଙ୍କର ମାନେ ଗୁଟେ ପ୍ରଶ୍ନ ଦରମା ଉପରେ, ଯେ ଦରମା କେନ୍ତା ନି ମିଲବା, ଯଦି ମିଲୁଛେ ପୁରୁଣା ଦରମା କାଁ କରି ମିଲୁଛେ, ଦରମା ନି ବଢ଼ି କେଁ, ଦରମା ବଢ଼ଲା ଟଙ୍କା ନୂଆ ସରକାର ଆସଲା ପରେ ଦେବେ କି ନାଇଁ, ଏନ୍ତା ବହୁତ ପ୍ରଶ୍ନ ଆପଣମାନଙ୍କର ମନେ ଅଛେ। ଯେଥିର୍ଲାଗି ଆଜିର ଭିଡ଼ିଓରେ ଆପଣମାନଙ୍କୁ କମେଣ୍ଟ ବକ୍ସରେ ଯାହା ବି ଆପଣମାନେ ପ୍ରଶ୍ନ ପଚରିଛନ୍, ସେଥିର୍ ଉପରେ କିଛି ଆସିଛେଁ। ତ ଫ୍ରେଣ୍ଡସ୍, ଚାଲୁନ୍ ଦେଖମା ଆଜି ଆପଣମାନଙ୍କର ପ୍ରଶ୍ନର ଉତ୍ତର ଦେବା ଲାଗି ଖାସ୍ ଆମର ଇନଫର୍ମେସନ୍ ଭିଡ଼ିଓଟେ। ତ ଭଉଣୀମାନେ, ତାର ଆଗରୁ ଆପଣମାନେ ଯଦି ଆମ ଚ୍ୟାନେଲରେ ନୂଆ ହେଇକରି ଭିଜିଟ୍ କରୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସାଇଡ଼୍ ଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କରିଦେବେ, ଠିକ୍ ଟାଇମ୍ରେ ସବୁବେଲେ ପାଇପାରବେ ଯଦି ସବସ୍କ୍ରାଇବ୍ କରିଥିବେ। ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଭିଡ଼ିଓ। ତାମାନେ ନୂଆ ସରକାର ଚେଞ୍ଜ ହେଲେ ପ୍ରାୟ ବ୍ଲକରେ କମ୍, ଅତି କମ୍ ତାର୍ ମାନେ କେତେଟା ବ୍ଲକରେ ସେମାନଙ୍କର ମନ୍ଥଲି ସେମାନଙ୍କୁ ଦରମାଟା ଦେଲେ। ଆଉ ପ୍ରାୟ ଏନ୍ତା ବହୁତ ଅଛନ୍, ତାର୍ ମାନେ 80%, 100ରୁ 80% ଆମର ଟୋଟାଲ GPLF staff ମାନେ କିଏ ବି ସାଲେରୀ ନି ପାଇବାର୍ ତାଲି। ଆଜିକେ 4 ମାସ ଗଲା, କାଟା 5 ମାସ ହେଲା, କାଟା ନୂଆ ଜଏନ୍ କଲା ଦିନୁ ବି ବାକି ହେଇକରି ପେଣ୍ଡିଂ ହେଇକରି ରହିଯାଇଛି। ଆଉ ଏନ୍ତା ବି ହେଇଛେ, ଜଣେ ଜଣଙ୍କର ତାଙ୍କର 12,500ର ଯେନ୍ ଟଙ୍କାଟା, ଏରିୟର ଟଙ୍କାଟା ସେମାନେ ବି ନି ପାଇବାର୍ ତାଲି। ଆଉ ଶାଢ଼ୀ ଆଉ ମୋବାଇଲ ଟଙ୍କାଟା ଆପଣମାନେ ଛାଡ଼ୁନ୍, ସେ ଟଙ୍କାଟା ବହୁତ ଦିନୁ ପେଣ୍ଡିଂ ହେଇ ପଡ଼ିଛି। ଏନ୍ତା ହେଇଛେ ପ୍ରାୟ ଡିଷ୍ଟ୍ରିକ୍ଟରେ କାଣା ହେଇଛେ, ଥରେ ଥରେ ପାଇଛନ୍, ଆଉ ଦୁଇ ଦୁଇ ଥର ବି ଜଣେ ଜଣେ ପାଇଛନ୍, ଜଣେ ଜଣେ ତିନି ତିନି ଥର ପାଇଛନ୍, ହେଲେ ଜଣେ ଜଣେ ଟୋଟାଲି ବି ନି ପାଇ। ସବୁ କାମ ସମାନ ହେଲେ ସବୁ ପାଇବାଟା ବହୁତ କମ୍ ତାର୍ ମାନେ। ତ ଏନ୍ତା ହଉଛେ ଅସୁବିଧା ସବୁ। ତ ଏବେ ଆମର ଭଉଣୀମାନଙ୍କର ମନେ ପ୍ରଶ୍ନ ଆସିଛେ ଯେ ଯେନ୍ ଦରମା ବଢ଼ିଛେ ସେ ଦରମାଟା ଆଉ ଦେବେ କି ନି ଦିଅନ? ସମସ୍ତଙ୍କର ମନେ ଏଇ ପ୍ରଶ୍ନଟା ଆସବା। କାଁ କରି ଏବେ ଦେଖୁନ୍, ସରକାର ଚେଞ୍ଜ ହେଲା ପରେ ସେମାନେ ଯେହେତୁ 4-5 ମାସ ହେଲା ଦରମା ନି ପାଇବାର୍, ତ ନୂଆ ଦରମାକେ ସେମାନେ କେନ୍ତା ଆଶ କରିପାରବେ ଯେ ଆମେ ସେ ଟଙ୍କାଟା ପାଇମୁ ବୋଲିକରି? ତ ସେଥିର୍ଲାଗି ସେମାନଙ୍କର ମନେ ସେ ପ୍ରଶ୍ନଟା ଆସିଛେ। ତ ଭଉଣୀମାନେ, ଆପଣମାନେ ନିରାଶ ନି ହଉନ୍, ଅଲରେଡ଼ି ଆପଣମାନଙ୍କ ଟଙ୍କାଟା ଆସିଯିବା ମାସେ ଭିତରେ, ଆପଣମାନଙ୍କ ନୂଆ ଦରମାଟା ଆପଣମାନେ ପାଇଯିବେ। ଫାର୍ଷ୍ଟ ତ ଏବେ ଆପଣମାନଙ୍କର ଯେନ୍ ସ୍କୁଟି ଯୋଜନା ଲାଗି ବନ୍ଦ ହେଇଛେ, ସ୍କୁଟି ଯୋଜନା ବେଲେ କାଣା, ସ୍କୁଟିର ଋଣ ଟଙ୍କାଟା ଆପଣମାନେ ସୁଝବାର୍ ଲାଗି ପ୍ରାୟ ଆମର ଭଉଣୀମାନଙ୍କ ପାଖେ ତାଙ୍କର ଆକାଉଣ୍ଟରେ ବି ଟଙ୍କା ନି ବି ଥିବା, ଯେହେତୁ ସେମାନେ ସାଲେରୀ ନି ପାଇବାର୍। ତ ସେଥିର୍ ଲାଗି ଗୁଟେ ସଲ୍ୟୁସନ୍ର ତାର୍ ମାନେ ଗୁଟେ ରାସ୍ତା ବାହାରିଛେ ଯେ ଆପଣମାନଙ୍କ ପୁରୁଣା ଦରମାଟା ଆପଣମାନେ ଯେନ୍ତା ନଉଥିଲେ, ସେ ପୁରୁଣା ଦରମା ହିସାବେ ଆପଣମାନଙ୍କ ଟଙ୍କାଟା ଆପଣମାନେ ନେଇଯାଉନ୍। ପୁରୁଣା ଟଙ୍କାଟା ନେଇ ସାରିଲା ପରେ କାଣା ହେବା, ଆପଣମାନଙ୍କ ଯେନ୍ ଟଙ୍କାଟା ରହେଲା ବାକିଟା, ତାର୍ ମାନେ ଏରିୟର ବାବଦ, ଏରିୟର ହିସାବେ ଆପଣମାନଙ୍କୁ ଯେତେବେଳେ ନୂଆ ଟଙ୍କାଟା ଆପଣମାନଙ୍କର ଆସିଯିବା, ସେତେବେଳେ ଆପଣମାନେ ସେ ଟଙ୍କାଟା ନେଇପାରବେ। ଆଉ ହେ ଟଙ୍କାଟା ଯେତେବେଳେ ଆସବା, ଆଉ GPLFକେ ନି ଆସେନ, ସିଧା ବ୍ଲକ ଲେଭେଲକେ ଆସବା। ତାପରେ ଆପଣମାନଙ୍କର ଆକାଉଣ୍ଟରେ ହିଁ ସେ ଟଙ୍କାଟା ଆସବା। ଆଉ ଯେନ୍ ଟଙ୍କାଟା ଯେନ୍ତା ହିସାବେ ଆସିଛେ ଫାର୍ଷ୍ଟରୁ, ସେନ୍ତା ହିଁ GPLF ଥ୍ରୁରୁ ଆପଣମାନେ ସେ ପୁରୁଣା ଟଙ୍କାଟା ନେଇଯାଇ ପାରବେ, ଯଦି ଆପଣମାନେ ରାଜି ଅଛନ୍। ଏନ୍ତା ହଉଛେ, ଭଉଣୀମାନେ ଅଧା କହୁଛନ୍, ଆମେ ପୁରୁଣା ଟଙ୍କାଟା କାଁ କରିନେମୁ, ଆମର ଦରମା ତ ବଢ଼ିଛେ ଅଲରେଡ଼ି। ଏରିୟର ଟଙ୍କାଟା ଯେତେବେଳେ ଆପଣମାନଙ୍କ ଟଙ୍କାଟା ଯେନ୍ଟା କି ନୂଆ ସାଲେରୀ ହିସାବେ ଆସବା, ତାପରେ ସେ ଟଙ୍କାଟା ଆପଣମାନଙ୍କର ଯେନ୍ ଆଗରୁ ପେମେଣ୍ଟଟା ବାକି ଥିବା, ସେ ଟଙ୍କାଟା ତାପରେ ଆପଣମାନେ ସେଟା ପାଇପାରବେ। ଆଉ ଏବେ ଯେନ୍ଟା କି ଆପଣମାନଙ୍କୁ 6100, ଯଦି ବ୍ଲକରେ କହିଲେ ଆପଣମାନଙ୍କର ଯଦି ଆକାଉଣ୍ଟରେ ଏଭେଲେବଲ୍ ଟଙ୍କା ଅଛି, ତାମାନେ ବେଶୀ ଅଛେ, ତ ଆପଣମାନଙ୍କର GPLFରେ କାଣା ହେଇଛେ, ବେଶୀ ଟଙ୍କା ଥିବା ଆପଣମାନଙ୍କର ସାଲେରୀ ଆକାଉଣ୍ଟରେ, IB ଆକାଉଣ୍ଟରେ, ତ ଆପଣମାନଙ୍କୁ ସେଟା 6100 ଟଙ୍କା ଦିଆଯିବା। ଯଦି ଆପଣମାନଙ୍କର 3600 ଆଉ ଆମର MBK ଦିଦିମାନଙ୍କରଟା 6750 ଟଙ୍କା ହିସାବେ ଆପଣମାନଙ୍କର AIB report ଯେନ୍ତା ଦେଇଛନ୍, ସେନ୍ତା ହିସାବେ ଯଦି ଆପଣମାନଙ୍କର ଆକାଉଣ୍ଟରେ ଟଙ୍କା ଅଛେ, ଆପଣମାନେ ସେ ଟଙ୍କାଟା ପୁରୁଣା ଦରମା ହିସାବେ ହିଁ ନେଇଯିବେ। ଦରମାଟା ବର୍ଦ୍ଧିତ ହେଇଛେ, ସେ ଦରମା ହିସାବେ ଆପଣମାନଙ୍କର ଆକାଉଣ୍ଟରେ ଯଦି ଏଭେଲେବଲ୍ ଟଙ୍କା ଅଛେ, ଆପଣମାନେ ନେଇପାରବେ। ଆଉ ଗୋଟେ କଥା ଆପଣମାନଙ୍କୁ କହିଦଉଛେଁ, ଏବେ ଆପଣମାନଙ୍କର ଏରିୟର ଟଙ୍କାଟା ଯେନ୍ଟା କି 12,500 ଟଙ୍କା ଆମର CRP ଭଉଣୀମାନେ ପ୍ରାୟ ଡିଷ୍ଟ୍ରିକ୍ଟରେ ନି ପାଇପାରବାର୍। ଆପଣମାନେ ଗୁଟେ କାମ କରିବେ, ଆପଣମାନଙ୍କୁ ଆଗରୁ ହିଁ ମୁଇଁ ଭିଡ଼ିଓ ମାଧ୍ୟମରେ ଜଣେଇଥିଲି, ଆପଣମାନେ ସେ ଟଙ୍କାଟା କେନ୍ତାରେ ପାଇବେ। ଆପଣମାନେ ଫାର୍ଷ୍ଟ କାଁ କରିବେ, ଗୁଟେ ରେଜୁଲେସନ୍ ହିସାବେ ଲେଖୁନ୍। ରେଜୁଲେସନ୍ ମାନେ କାଣା? ଗୁଟେ ଦରଖାସ୍ତ ଲେଖୁନ୍। ଦରଖାସ୍ତ ଲେଖୁନ୍, ଆପଣମାନଙ୍କର GPରେ କେତେ ଜଣ CRP ନି ପାଏବାର୍। ତାପରେ ଆପଣମାନେ ସେଠି ମେନସନ୍ କରବେ, ଆଉ ନିଜର ନାଁ ଦେବେ, ଆକାଉଣ୍ଟ ନମ୍ବର ଦେବେ, IFSC code ଦେବେ। ଆପଣମାନେ ଲେଖୁନ୍ ଆଉ ନେଇକରି ସେଟା ଅଫିସରେ ଦେଇଦେବେ। ଅଫିସରେ ଦେଲା ପରେ ଆପଣମାନଙ୍କର କେନ୍ ବ୍ୟାଙ୍କରୁ ଆପଣମାନଙ୍କର ଆକାଉଣ୍ଟକେ ଟ୍ରାନ୍ସଫର୍ ହେଇଛି ଟଙ୍କା, ତାପରେ ସେ ବ୍ୟାଙ୍କରୁ ଆପଣମାନଙ୍କର ଆକାଉଣ୍ଟକେ ଟ୍ରାନ୍ସଫର୍ ହେଇଯିବା। କୌଣସି ଭୁଲ ବଶତଃ ନମ୍ବର ଛଣା ହେଇଯାଇଥିବା କି ନିଜର ନାଁ ଯଦି କିଛି ଭୁଲ ଥିବା, ତାହେଲେ ଆପଣମାନଙ୍କର ଟଙ୍କାଟା, ଆପଣମାନଙ୍କର ଏରିୟର ଟଙ୍କାଟା ଆପଣମାନେ ପାଇ ନି ପାରବାର୍। ତ ଆପଣମାନେ ଏନ୍ତା କରିକି ଆପଣମାନଙ୍କର ଏରିୟର ଟଙ୍କା ବି। ଏବେ ରହିଲା ନୂଆ ପୋଷ୍ଟିଂ। ନୂଆ ପୋଷ୍ଟିଂ ହେବା କି ନି? ଫାର୍ଷ୍ଟ ତ ଦେଖୁନ୍ ଭଉଣୀମାନେ, MBK CRP ଯେନ୍ ପୋଷ୍ଟ ହେଇଛନ୍, ସେ ପୋଷ୍ଟିଂ ତ ସେମାନେ ସାଲେରୀ ଠିକ୍ ହିସାବେ ସେମାନେ ପାଇ ନି ପାରବାର୍। ତ ନୂଆ ପୋଷ୍ଟିଂ କେନ୍ତା ଦିଆଯିବା? ନୂଆ ପୋଷ୍ଟିଂ ଏବେ ବନ୍ଦ ଅଛେ। ଆଗକେ କେତେ ଦିନ ବନ୍ଦ ରହେବା, କାଣା ବନ୍ଦ ରହେବା, ସେଥିର ଅପଡେଟ୍ ନି ଆସବା ତାଲି। ଆପଣମାନେ ଆମର ଭିଡ଼ିଓରେ ସବୁବେଲେ ଜୁଡ଼ି କରି ରହୁନ୍। ନୂଆ ନୂଆ ଇନଫର୍ମେସନ୍ ଆପଣମାନଙ୍କୁ ସବୁ ଆମର ଭିଡ଼ିଓ ମାଧ୍ୟମରେ ହିଁ ମିଲବା। ତ ଫ୍ରେଣ୍ଡସ୍ ମାନେ ଶିଖବା ଲାଗି, ଜାନବା ଲାଗି ଚାହୁଁଛନ୍ ଯଦି କମେଣ୍ଟ ବକ୍ସ ଜଣାବେ। ଏନ୍ତା ହଉଛେ, ମୁଇଁ ପ୍ରାୟ କମେଣ୍ଟ ଆପଣମାନଙ୍କର ପଢ଼ି ନି ପାରବା, ସେଥିର୍ଲାଗି ମତେ ଭୁଲ୍ ନି ବୁଝବେ। ଏକ୍ସେସ୍ ତାର୍ ମାନେ କାମ ହଉଛେ, ସମସ୍ତେ ଜାନିଛନ୍, ଗୁଟେ ପରେ ଗୁଟେ କାମ, ଗୁଟେ କାମ ସରଲେ ଆଉ ଗୁଟେ କାମ ହଉଛେ। ତ ସେଥିର୍ଲାଗି ବହୁତ କାମ ପେଣ୍ଡିଂ ରଖିକରି ତ ଆପଣମାନଙ୍କୁ ତାର୍ ମାନେ ଯେନ୍ଟା ବି ଆପଣମାନେ ପଚରଉଛନ୍, ସେଥିର୍ ଇନଫର୍ମେସନ୍ ତ ଦଉଛେଁ। ଖାସ୍ କରି ଆଜି ଆପଣମାନଙ୍କର ସାଲେରୀ ଉପରେ ଥିଲା, ତ ସେଥିର୍ଲାଗି ଆପଣମାନଙ୍କୁ ଭିଡ଼ିଓଟା ଦେଲି। ଆଉ କେନ୍ ଉପରେ ଜାନବାକେ ଚାହୁଁଛନ୍? ଆଉ ପ୍ରାୟ ଭଉଣୀ ଏବେ ଆମର୍ ରେଜୁଲେସନ୍ ଉପରେ ପଚରୁଛନ୍। ରେଜୁଲେସନ୍ ତ ଅଲରେଡ଼ି ମୁଇଁ ଆଗକେ ଅଲରେଡ଼ି ଅଲ୍ ରେଜୁଲେସନ୍ ଦେଇ ସାରିଛେ ଆପଣମାନେ ଯେନ୍। ଆଉ ଏବେ 5Tର ଜଣେ ସିକ୍ୟୁରିଟି ଗାର୍ଡ଼ ରହିବେ, ସେଥିର୍ଲାଗି ସେ ପଚରେଇଛନ୍ ଯେ କେନ୍ତା ରେଜୁଲେସନ୍, କେନ୍ତା ତାର୍ ମାନେ ଲେଖାଯିବା ଦରଖାସ୍ତ। ସେଥି ଆପଣମାନଙ୍କର ନିଜର ଗାଁ, GP ଯେନ୍ତା ଲେଖସନ୍, ତାର୍ ମାନେ ନିଜର ନାଁ, ଏନ୍ତା ସବୁ ଲେଖବେ, କେନ୍ ସ୍କୁଲରେ ଆପଣମାନେ ରହିବାକେ ଚାହୁଁଛନ୍, କେତେ ଆପଣମାନଙ୍କର କ୍ୱାଲିଫିକେସନ୍ ଅଛି, ଟୋଟାଲ୍ ଲେଖି ସାରିଲା ପରେ ଆପଣମାନେ କାଁ ହେଲା ଯେ ରହିବାକେ ଚାହୁଁଛନ୍, ଆଉ କାଣା ସପୋର୍ଟ କରିପାରବେ, ସେ ଉପରେ ଆପଣମାନେ ଟିକେ ଲେଖିଦେବେ। ନାଇଁ, ମୁଇଁ ସିକ୍ୟୁରିଟି ହିସାବେ ରହିବାକେ ଚାହୁଁଛେଁ, ଆଉ ମୁଇଁ ମୋର୍ କାମରେ ତାମାନେ ଭଲ୍ କରି ଯୋଗଦାନ କରିପାରମି, ଆଉ ଇ କାମରେ ମତେ ବହୁତ ଖୁସି ମିଲବା, ଏନ୍ତା କରି ଆପଣମାନେ ଟିକେ ସେଥି ରେଜୁଲେସନ୍ରେ ଲେଖିଦେବେ। ଗୁଟେ ଭଉଣୀ ଲେଖିଛନ୍ ଯେ ମୁଇଁ ଇସ୍ତଫା ଦେବାକେ ଚାହୁଁଛେଁ, କେନ୍ତା କରି ରେଜୁଲେସନ୍ ଲେଖ୍ମି, ରେଜୁଲେସନ୍ ମାନେ କେନ୍ତା କରି ଦରଖାସ୍ତଟା ଲେଖ୍ମି? ଆପଣମାନେ କେନ୍ କାରଣରୁ ଆପଣ ଦେବାକେ ଚାହୁଁଛନ୍ ଦରଖାସ୍ତ, ତାର୍ ମାନେ ଆପଣମାନେ କାଁ ହେଲା ଯେ ଜବ୍ ଛାଡ଼ବାକେ ଚାହୁଁଛନ୍, ସେଥିର୍ ଅସୁବିଧା ଦର୍ଶାବେ, କି ଆପଣମାନଙ୍କର ମ୍ୟାରେଜ୍ ହେଇଗଲା, କି ଘରୋଇ କିଛି ଅସୁବିଧା ହେଲା ଯେ ଆପଣମାନେ ଗାଁରେ ରହି ନି ପାରନ୍, କି ଗାଁ ଛାଡ଼ି କରି ଯିବେ, କି କାଣା ଯାହା ବି ଅସୁବିଧା ହେଇଛି, ସେ ଅସୁବିଧା ସେଥି ଦର୍ଶାବେ, ଆପଣମାନେ ସେଟା ଦେଇଦେବେ। ଯଦି ଆପଣଙ୍କ ମନ୍ ନି ଲାଗ୍ବା ରହିବାର୍ ଲାଗି, କାମ କରବାର୍ ଲାଗି ବି, ସେଟା ବି ଲେଖ୍ବେ, କି ଦରମା ଉପରେ ଦରମା ଏନ୍ତା ନି ମିଲବା ଠିକ୍ ଟାଇମ୍ରେ, ତ ସେଥିର୍ଲାଗି ମୁଇଁ ନି ରହିବାକେ ଚାହେଁବା, ସେଟା ବି ଲେଖ୍ବେ। ଯଦି ଆପଣଙ୍କ ଯେକୌଣସି ଅସୁବିଧା ଅଛି, ଅସୁବିଧାଟା ମେନସନ୍ କରବେ। ଫାର୍ଷ୍ଟ ତ ଆପଣମାନଙ୍କର ନିଜର GPର ନାଁ ଲେଖ୍ବେ, CLF ନାଁ ଲେଖ୍ବେ, ତାପରେ ଆପଣଙ୍କର ନିଜର ନାଁ ଲେଖ୍ବେ, ଆପଣମାନେ କେନ୍ ମଞ୍ଚରେ କାମ କରିଛନ୍ କିମ୍ବା କୌଣସି GPରେ କାମ କରିଛନ୍, MBK ଦିଦି କି CRP ଦିଦି ଯିଏ ବି ହଉଥାନ୍, ନିଜର ଫୁଲ୍ ଆଡ୍ରେସ୍ ଦେଇ ସାରିଲା ପରେ ଆପଣମାନେ କେନ୍ କାରଣରୁ କେତେ ଦିନୁ ଆପଣ ସେ ଜାଗାରେ କାମ କରୁଛନ୍, ତାମାନେ କେବେ ଜଏନ୍ କରିଛନ୍, ଆଉ ଆଜିକି କେତେ ବର୍ଷ ହେଲା, ଟୋଟାଲ୍ ଲେଖିବେ। ତାପରେ ଆପଣଙ୍କର କାରଣ ଦର୍ଶାବେ, ଆପଣମାନଙ୍କର ଅସୁବିଧା କାଣା ହେଲା ଯେ ଆପଣ ଚାକିରି ଛାଡ଼ବାକେ ଚାହୁଁଛନ୍। ହେଲା, ତ ଇଟା ଥିଲା ଆପଣମାନଙ୍କର ଲାଗି କିଛି ଇନଫର୍ମେସନ୍। ଆପଣମାନେ ଯାହା ବି କମେଣ୍ଟ ବକ୍ସରେ ଜଣେଇଛନ୍, ପ୍ରଶ୍ନ ପଚରେଇଛନ୍, ସେଥିର୍ ଉପରେ ମୁଇଁ ଆପଣମାନଙ୍କୁ ଆଜି ଭିଡ଼ିଓଟା ଦେଲି। ଫ୍ରେଣ୍ଡସ୍, ନେକ୍ସଟ ଭିଡ଼ିଓ ଆପଣମାନଙ୍କର ଲାଗି ଏନ୍ତା ନୂଆ କିଛି ଇନଫର୍ମେସନ୍ ନେଇକରି ଆସ୍ମି। ସେତେବେଲେ ତକ୍ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ। Thanks for watching.